ସମସ୍ତଙ୍କୁ ଜୁହାର। ଏସ୍ପି କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। ଏସ୍ପି କ୍ରିଏସନ୍ ଆମର ଯେନ୍ଟା ମୁଇଁ କହୁଛେଁ, ଷ୍ଟୋରଟା ପୋଖରୀପୁଟରେ ଅଛି, ଯେନ୍ଟା ଘରେ ହିଁ କରାହଉଛି। ତ ଯେନ୍ମାନେ ଆସବାର୍ ଲାଗି ଚାହୁଁଛନ୍ ଆସିପାରବେ, ବଟ୍ ଆସବାର ଆଗରୁ ଟିକେ କଲ୍ କରିଦେବେ। ମୁଇଁ ଯଦି ଥିମି ତାହେଲେ ଆସବେ, ମୁଇଁ ନାଇଁ ଥିଲେ ଆପଣକେ ବି ପ୍ରୋବ୍ଲେମ୍ ହେବା, କାଏଁଯେ କି ମୁଇଁ ନାଇଁ ଥିଲେ ଦେବାର ଲୋକ ଆଉ କେହି ନାଇଁନ। ତ ଦେଖୁନ୍, ଏଟା ସମ୍ବଲପୁରୀ ଡ୍ରେସ୍ ସେଟ୍ କିଛିଟା ଅଛେ। ମୁଇଁ ଇନ ପ୍ୟାଣ୍ଟ କପଡ଼ା ନାଇଁ ରଖିନ୍, ବଟ୍ ଇଥିର୍ ସାଙ୍ଗେ ପ୍ୟାଣ୍ଟ କପଡ଼ା ବି ଇନକ୍ଲୁଡ୍ ଅଛେ, ଯେନ୍ଟା ଆପଣକେ 2 ମିଟର ମିଲବା। ଦୁପଟ୍ଟା ଯେନ୍ଟା ଆସୁଛେ ସେଇଟା ହିଁ ଅଛେ। ଗାଉନ୍ କପଡ଼ା 2.4 ମିଟର ମିଲବା, ପ୍ୟାଣ୍ଟ କପଡ଼ା 2 ମିଟର ମିଲବା। ଇତାନୁ ଅଧିକା ବି ଯେନ୍ମାନେ ନେବାର୍ ଲାଗି ଚାହୁଁଛନ୍, ସେମାନକେ, ମାନେ କିଛି ଜଣ 2.5 ଗାଉନ୍ କପଡ଼ା ବି ନଉଛନ୍, 2.5 ପ୍ୟାଣ୍ଟ କପଡ଼ା ବି ନଉଛନ୍, ତ ସେମାନକେ ବି ମିଲବା, ବଟ୍ ଇ ପ୍ରାଇସ୍‌ରେ ନାଇଁ, ତାଟା ଅଧିକା ପ୍ରାଇସ୍ ଆସବା। ଦେଖୁନ୍, ଏଟା ଗୁଟେ, ଇତାର କେତେଟା କଲର୍ ଅଛି ମୁଇଁ ଦେଖେଇ ଦଉଛେ। ଏଟା ଗୁଟେ ମେରୁନ୍‌ରେ, ୟେଲୋ ମେରୁନ୍ କମ୍ବିନେସନ୍‌ରେ ଅଛେ। ଏଟା ଗୁଟେ ଦେଖୁନ୍, ମଠାରେ ବ୍ଲୁ କମ୍ବିନେସନ୍‌ରେ ଅଛେ। ଏଟା ଗୁଟେ ହ୍ୱାଇଟ୍ ପିଙ୍କରେ ଅଛେ। ଇ ସବୁ ସେଟ୍‌ର ଦାମ୍ ଆପଣକେ 3000 ଟଙ୍କା ଆସବା। ଯେନ୍ମାନେ ସିଙ୍ଗିଲ୍ ନେବାର୍ ଲାଗି ଚାହୁଁଛନ୍, 3000 ଆସବା। ଆଉ ଯେନ୍ମାନେ 5000 ଉପରକେ ନେବେ, ତାଙ୍କର୍ ଲାଗି ମାନେ ଆମର୍ ପାୱାର ଲୁମ୍‌ର କପଡ଼ା ଯେନ୍ଟା 250, 260 ଏନ୍ତା ଆସୁଛେ, ସେ ରେଞ୍ଜର, ଆପଣମାନକେ ସେଟା 1 1 ମିଟର ଫ୍ରି ମିଲବା। ସିପିଂ ଇନକ୍ଲୁଡ୍ ହେବା ଇଥିରେ। ମାନେ ଗୁଟେ ସେଟ୍ ନେଲେ ବି ସିପିଂ ଇନକ୍ଲୁଡ୍ ହେବା, ପାଞ୍ଚଟା ସେଟ୍ ନେଲେ ବି ସିପିଂ ଇନକ୍ଲୁଡ୍ ହେବା। ବଟ୍ ଆପଣମାନକେ ସେ ଗୁଟେ 5000 ଉପରକେ ଯେନ୍ମାନେ ନେବାର୍ ଲାଗି ଚାହୁଁଛନ୍, ତାଙ୍କେ ଗୁଟେ ଗୁଟେ 1 ମିଟର ବାଲା ପାୱାର ଲୁମ୍ କପଡ଼ା ଗୁଟେ ଗୁଟେ ଫ୍ରି ମିଲବା। ଇଟା ଗୁଟେ ଦେଖୁନ୍, ପ୍ରଭା ଡିଜାଇନର। ଆଉ ଇ ପ୍ରଭାରେ କେନ୍ କେନ୍ଟା ଅଛେ ମୁଇଁ ଦେଖେଇ ଦଉଛେଁ। ଇଟା ତ ଗୁଟେ ଗଲା। ଇତାର ଆଉ ଦୁଇ ତିନିଟା କଲର୍ ଅଛେ, ଯେନ୍ଟା କି ମୁଇଁ ଗ୍ରୁପରେ ଦେଇଥିଲି ଗୁଟେ ରାମା ଗ୍ରୀନ୍ କଲର୍‌ର, ସେଟା ଗୁଟେ ତ ଯେନ୍ତାର କମ୍ବିନେସନ୍‌ରେ ଦେଇଥିଲି ସେଲ୍ ହେଇଯାଇଛେ। ଆପଣମାନକେ ମୁଇଁ ଥାନ୍‌ରୁ ଦେଖେଇ ଦଉଛେଁ ସେଟା। ଦେଖୁନ୍, ଆମ ପାଖେ ପୁରା ଥାନ୍ ଅଛି। ରାମା ଗ୍ରୀନ୍‌ର ଏଇଟା ପୁରା ଥାନ୍ ଅଛି, ଦେଖୁନ୍, ଆରାମସେ ନେଇପାରବେ। ରାମା ଗ୍ରୀନ୍ ବ୍ଲୁ ଦୁପଟ୍ଟା ବି, ଇଟା ବି ମାନେ ଇ ଟେରାକୋଟାକେ ପରଫେକ୍ଟ ମ୍ୟାଚ୍ ବି ହେଇଯାଉଛେ ରାମା ଗ୍ରୀନ୍ ବ୍ଲୁର। ଇତାର ବି ଆଉ ଦୁଇ ପିସ୍ ନ ବାହାରବା, ଇଟା ହେଲେ ଇ ଦୁପଟ୍ଟା ବି ସରିଯିବା। ଇଟା ଗୁଟେ ହେଲା, ଇ ପ୍ରଭା ଡିଜାଇନର ମୁଇଁ ଯେତ୍କି ଦେଖାମି, ଇଟା ସବୁ ଆପଣକେ 3400 ଆସବା। ଇଟା ଗୁଟେ ଦେଖୁନ୍, ପ୍ରଭା ତ ନାଇଁ ସେ, ଇଟା ଗୁଟେ ଅଲଗା ଡିଜାଇନଟେ। ଏଥିରେ ଆପଣକେ ରେଡ୍ ଆଉ ଇ ଯେନ୍ ଗାଉନ୍ କପଡ଼ା ଯେନ୍ କଲର୍‌ଟା ଅଛେ, ସେ କଲର୍‌ର ଦୁପଟ୍ଟାଟା, ବର୍ଡର ବାଲା ଦୁପଟ୍ଟାଟା ମିଲବା। ଇଟା ମାନେ ଯେତେ ଦେଖୁଛନ୍ ସବୁ 3400 ଆସବା। ଇଟା ଯେନ୍ ଦେଖାଲି ମୁଇଁ, ଇଟା ଥାନ୍ ଦେଖାଲି, ଇଥିରୁ ଆପଣ କାଟିକିରି 2.4 ମିଟର ଦିଆହେବା, ପୁରା ଥାନ୍‌ଟା ନାଇଁ ଦିଆହୁଏ, ଇଥି କାଟିକି 2.4 ମିଟର ଦିଆହେବା। ଆଉ ଦୁପଟ୍ଟା ପ୍ୟାଣ୍ଟ ଯେନ୍ତା ଦିଆହେସି ଏନ୍ତା ଦିଆହେବା। ନେକ୍ସଟ ଦେଖମା ଟିକ୍ରି ସପ୍ଟାର କିଛିଟା କଲର୍। ଏତେ ଅଛେ। ଦେଖୁନ୍, ରେଡ୍ ୟେଲୋର ଏଇଟା ଗୁଟେ, ଆପଣମାନକେ ୟେଲୋ ରେଡ୍‌ର ଦୁପଟ୍ଟା ବି ମିଲିଯିବା, ପ୍ୟାଣ୍ଟ ୟେଲୋ କଲର୍‌ର ମିଲବା। ଏଟା ଦେଖୁନ୍, ହ୍ୱାଇଟ୍ ରେଡ୍‌ରେ ଅଛେ, ହ୍ୱାଇଟ୍ କଲର୍‌ର ଏଟା ବଡି ତାର ହ୍ୱାଇଟ୍ କଲର୍, ବର୍ଡର ତାର ରେଡ୍ କଲର୍‌ରେ ଅଛେ। ପ୍ୟାଣ୍ଟ ବି ନେଲେ ଆପଣକେ ଇତାର ହ୍ୱାଇଟ୍ କଲର୍ ପ୍ୟାଣ୍ଟ ଦିଆହେବା। ଇଟା ଗୁଟେ ଦେଖୁନ୍, ରେଡ୍ ଗ୍ରୀନ୍ କମ୍ବିନେସନ୍‌ରେ ଅଛେ। ଫଟୋ ମାଗଲେ ବି ମୁଇଁ ଦେଇପାରମି ଡ୍ରେସ୍ ସେଟ୍ ମାନକର୍। ଇଟା ଗୁଟେ ରେଡ୍ ବ୍ଲୁରେ ଅଛେ। ଇଟା ଗୁଟେ ରେଡ୍ ବ୍ଲାକ୍‌ରେ ଅଛେ, ଦେଖୁନ୍। ଇଟା ଗୁଟେ ପର୍ପଲ୍ ବ୍ଲାକ୍‌ରେ ଅଛେ, ପର୍ପଲ୍ ହ୍ୱାଇଟ୍ ବ୍ଲାକ୍‌ରେ ଅଛେ। ଇଟା ଯେତ୍କି ଦେଖୁଛନ୍, ଇତାର ଦୁପଟ୍ଟା ଦେଖେଇ ଦଉଛେଁ, ଇତାର ଦୁପଟ୍ଟା ଆସବା ଇ କଲର୍, ପର୍ପଲ୍ କି ବ୍ଲାକ୍ କଲର୍, ପ୍ୟାଣ୍ଟ କପଡ଼ା ବି ପର୍ପଲ୍ କଲର୍‌ର ଆସବା। ଇଟା ଯେତ୍କି ଦେଖୁଛନ୍ 3450 ଆସବା। ଆଉ ଯେନ୍ତା କହିଥିଲି, ଯେନ୍ମାନେ 5000 ଉପରକେ ନେଲେ, ସେମାନକେ 1 ମିଟରର ଇଏ ଫ୍ରି ମିଲବା, ପାୱାର ଲୁମ୍ କପଡ଼ା। ଆଉ ଯେନ୍ମାନେ 10,000 ଉପରକେ ନେଲେ, ସେମାନକେ 2 ମିଟରର ମିଲବା। ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ, ସ୍କ୍ରିନସଟ୍ ନେଇକି ମୋର୍ ହ୍ୱାଟ୍ସଆପ୍ ନମ୍ବରକେ ଦେଇଦଉନ୍। ଆଉ ଯେନ୍ମାନକେ ଜଲ୍ଦି ଅପଡେଟ୍, ଜଲ୍ଦି ଅପଡେଟ୍ ନାଇଁ, ଭିଡ଼ିଓ ବନାବାର ଆଗରୁ ଯେନ୍ମାନକେ ଅପଡେଟ୍ ଦରକାର, ସେମାନେ ଗ୍ରୁପରେ ଜଏନ୍ ହେଇଯାଉନ୍। ଗ୍ରୁପରେ ଟିକେ ଜଲ୍ଦି ଅପଡେଟ୍ ପଡ଼ିଯାଉଛି। ଇଟା ଗୁଟେ ଦେଖୁନ୍, ଏଥିର ବ୍ଲୁ କଲର୍ଟେ ବି ଅଛେ, ଷ୍ଟକ୍ ଅଛେ କି ନାଇଁ ମତେ ଦେଖବାକେ ପଡ଼ବା। ଏଟା ଗୋଟେ ଦେଖୁନ୍, ହ୍ୱାଇଟ୍, ମାନେ ହ୍ୱାଇଟ୍ରେ ବ୍ଲାକ୍ରେ ଦୁପଟ୍ଟା ଦିଆହେଇଛେ। ଏଥିରେ ଆଉ ଗୋଟେ କଲର୍ ଅଛେ। ଏଟା ଦେଖୁନ୍। ଏଟା ମାନେ ଆପଣକେ 3800 ଟଙ୍କା ଆସବା। ଆଉ ଯେନ୍ ମାନେ ଖାଲି ଉପରଟା ନେବାର୍ ଲାଗି ଚାହୁଁଛନ୍, ସେମାନକେ, ମାନେ ଖାଲି ଉପରଟା ନେବାର୍ ଲାଗି ଚାହୁଁଛନ୍, ସେମାନେ ମତେ ମେସେଜ୍ କରୁନ୍, ଖାଲି ଉପରଟା ମିଲିଯିବା। ବଟ୍ ଯେନ୍ ଇ ଅଫର୍ଟା କହୁଛେଁ, ସେ ଅଫର୍ଟା ଆପ୍ଲିକେବୁଲ୍ ନାଇଁ ହୁଏ, କାଏଁଯେ କି ଇଟା ସେଟ୍ ଉପରେ ପୁରା ଅଛେ ଆପଣଙ୍କର, ସେଟା ଅଲଗା ଅଫର୍ ଦେମା। ଇଟା ଗୋଟେ ଦେଖୁନ୍, ପୁରା ୟୁନିକ୍ ଡିଜାଇନଟେ, ମାନେ ମୁଇଁ ଟିକେ ଖୋଲି ଦଉଛେଁ, କେତେ କଭର୍ କରବା ଭିଡ଼ିଓରେ ମୁଇଁ କହି ନାଇଁ ପାରେ। ଦେଖୁନ୍, ପୁରା ବଢ଼ିଆ, ବହୁତ ସୁନ୍ଦର ଲାଗ୍ବା। ବୋଇତର ଦେଖିଛନ୍, ବାକି ଇଟା ଗୁଟେ ପୁରା ୟୁନିକ୍ ଡିଜାଇନଟେ ଦେଖୁନ୍। ଏଥିରେ ଆପଣକେ ମିଲୁଛେ ରେଡ୍ ଆଉ ସୁମତି କଲର୍ର ଦୁପଟ୍ଟା। ଇତାର ପ୍ରାଇସ୍ ଆପଣକେ ଆସବା 3700 ଟଙ୍କା। ଏଟା ନବକୋଠିର କେତେଟା ଦେଖିଦେମା। ଦେଖୁନ୍, ଏଟା ୟେଲୋ ଗ୍ରୀନରେ ଉପରର କପଡ଼ା ଦେଖୁନ୍, ବହୁତ ହି ଫାଇନ୍ ଅଛି କପଡ଼ା ମାନେ। ଆଉ ଏଟା ଗୋଟେ ଦେଖୁନ୍, ଏଟା ଯେନ୍ଟା ଦେଖୁଛନ୍, ମାନେ ଇତାର କୁଠି ଦେଖୁନ୍ ଆଉ ଇତାର କୁଠି, ଇଟା ଛୋଟ ଛୋଟ କୁଠି ଅଛି ଆଉ ବେଶୀ କୁଠି ଅଛି ଇଟା। ବଢ଼ିଆ ସଫା କାମ ବି ହେଇଛେ, ତାର ସାଙ୍ଗେ କପଡ଼ା ବି ବହୁତ ଫାଇନ୍ ଅଛି। ଏଟା ୟେଲୋ ମେରୁନରେ ଦେଖିଲେ, ଏଟା ରେଡ୍, ସରି, ଗ୍ରୀନ୍ ୟେଲୋରେ ଦେଖିଲେ। ଆଉ ଗୋଟେ ଦେଖୁନ୍, ମେରୁନ୍ ବ୍ଲାକ୍ରେ ଅଛେ, ଯେନ୍ଥିରେ କି ଆପଣକେ ଦିଆହେଇଛେ ୟେଲୋ ମେରୁନ୍ର ଦୁପଟ୍ଟା। ଏଟା ମାନେ ଏଥିରେ ଯେ ଚାହିଁବେ ଗ୍ରୀନ୍ ବ୍ଲାକ୍ର ଦୁପଟ୍ଟା ବି ନେଇ ପାରବେ। ଇ ଗ୍ରୀନ୍ ଯେନ୍ଟା ଅଛେ, ସେ ଗ୍ରୀନ୍ ବ୍ଲାକ୍ର ଦୁପଟ୍ଟା ବି ନେଇ ପାରବେ। ମତେ ମେସେଜ୍ କରବେ, ମୁଇଁ ଆପଣକେ ସେ ଦୁପଟ୍ଟା ବି ଦେଇ ପାରମି। ଇ ଦୁପଟ୍ଟା ବଦଲେ ଯଦି ଅଲଗା କେନ୍ ଦୁପଟ୍ଟା ନେବାର୍ ଲାଗି ଚାହିଁବେ ବେଲେ ନେଇ ପାରବେ ଆରାମରେ। ଏଟା ଦେଖୁନ୍, ଏଟା ଯେନ୍ଟା ବି ନେବେ ଆପଣକେ 3800 ଟଙ୍କା ଆସବା। ସିପିଂ ତ ସବୁଥିରେ ଇନକ୍ଲୁଡ୍ ହେବା, କହୁଛେଁ ମୁଇଁ, ସିପିଂଟା ସବୁଥିରେ ଇନକ୍ଲୁଡ୍ ହେବା। ଏଟା ଗୋଟେ ଦେଖୁନ୍, ମାନେ କଲର୍ଟା ଭିଡ଼ିଓରେ କାଣା ଦେଖାଯାଏ କିଛି କହି ନାଇଁ ପାରେ, ରିଏଲ୍ରେ ଦେଖିବେ ନା ବହୁତ ହି ସାଇନିଂ କପଡ଼ାଟେ ଏଇଟା। ମାନେ ଡୁଏଲ୍ ଟୋନ୍ ଯେନ୍ କହୁଛନ୍, ସେନ୍ତା ପୁରା ଡୁଏଲ୍ ଟୋନ୍ କପଡ଼ାଟେ, ସାଇନିଂ ବହୁତ ଅଛେ ଇତାର। ଏଟାକେ ଆପଣ ରେଡ୍ କଲର୍, ରେଡ୍ ଆଉ ପର୍ପଲ୍ର ଯେନ୍ଟା କି ଇତାର ସେଡ୍ ଅଛେ। ଇଟା କାଣା ଡୁଏଲ୍ ଟୋନ୍ କପଡ଼ାରେ ନା ଆପଣକେ ପରଫେକ୍ଟ ଗୁଟେ କଲର୍ ମ୍ୟାଚ୍ କରବାଟା ବହୁତ ମୁସ୍କିଲ୍ ହେ। ଯଦି ଜଣେ ବୁନକର ପେଣ୍ଟ କପଡ଼ା, ଇ କପଡ଼ା ବି ବୁନୁଛେ ଆର୍ ଦୁପଟ୍ଟା ବି ବୁନୁଛେ, ତାହେଲେ ସେ ଚାହିଁଲେ ମ୍ୟାଚ୍ କରିପାରବା। ନାଇଁ ତ ଯେନ୍ତା ଦୁପଟ୍ଟା ଆମେ ଜଣକନୁ, ଅଲଗା ଜଣକନୁ ଆନସୁଁ, ଥାନ୍ ଅଲଗା ଜଣକନୁ ଆନସୁଁ, ତ ପେଣ୍ଟ କପଡ଼ା ବି ଅଲଗା ଜଣକନୁ ଅନା ହେସି। ତ ଆମକେ ମ୍ୟାଚ୍ କରବାଟା ବହୁତ ମୁସ୍କିଲ୍। ଆଉ ଫିର୍ ଯେନ୍ ମାନେ ଗାଉନ୍ କପଡ଼ା ବି ନେବାର୍ ଲାଗି ଚାହୁଁଛନ୍, ଆରାମସେ ନେଇପାରବେ, କିଛି ଅସୁବିଧା ନାଇଁନ। ଆର୍ ମୁଇଁ ଗ୍ରୁପ୍ରେ ମାନେ ଛାଡ଼ିଦେମି, ଅଲରେଡ଼ି ତ ଇ କମ୍ବିନେସନ୍ ତ ଛାଡ଼ିଛେଁ। ଯେନ୍ ମାନେ ଚାହୁଁଛନ୍ ପ୍ଲେନ୍ ରେଡ୍ରେ ବି ଧରବାର୍ ଲାଗି, ସେଟା ବି ବଢ଼ିଆ ଲାଗ୍ବା। ମୁଇଁ ଗୋଟେ ଦେଖେଇ ଦଉଛେଁ, ଫର୍ ଏକ୍ଜାମ୍ପଲ୍, ଆପଣମାନେ ଜାନିପାରବେ, ମାନେ ଲୁକ୍ଟା ଦେଖିଲେ ଜଣା ପଡ଼ବା। ମୁଇଁ ଦେଖେଇ ଦଉଛେଁ ଆପଣଙ୍କୁ, ଖାଲି ରେଡ୍ରେ ଧରଲେ କେନ୍ତା ଦିଶବା ଯେ। ଗୋଟେ ସେକେଣ୍ଡ। ରେଡ୍ କଲର୍ ଦୁଇଟା ଅପସନ୍ ମୋର୍ ପାଖେ ଅଛି, ଗୋଟେ ଦେଖୁନ୍ ଟେରାକୋଟାର, ଆଉ ଗୋଟେ ରହିଲା ପ୍ଲେନ୍ ଫ୍ଲୋରାଲର। ଇତାର ସାଙ୍ଗେ ବି ଖାଲି ଦୁପଟ୍ଟା ଧରବେ, ପ୍ୟାଣ୍ଟ ପିନ୍ଧିବେ, ବହୁତ ହି ସୁନ୍ଦର ଲାଗ୍ବା। ଯେ ଫଟୋ ମାଗବେ ବି, ମୁଇଁ ଫଟୋ ଆରାମରେ ଦେଇପାରମି। ଏ ଦେଖୁନ୍, ଇଟା ଆପଣକେ ମାତ୍ର, ମାତ୍ର, ମାତ୍ର 3400 ଟଙ୍କା ଆସବା। ମାନେ ଏତ୍କି ସାଇନିଂ କପଡ଼ା ଏତେ କମ୍ ରେଟ୍ରେ। ଠିକ୍ ବି ହେ, ସବେ ଘିନି ପାରବାର୍ ବି କଥା। ଆଉ ଇଟା ଗୁଟେ ଦେଖୁନ୍, ଇତାର ଆଗର ଭିଡ଼ିଓରେ ଇତାର ଗୁଟେ କୁର୍ତ୍ତି ଦିଆ ହେଇଥିଲା ହାଫ୍ ହାଫ୍ର, ଦେଖିବେ। ଇଟା ସେହି ଡ୍ରେସ୍ ସେଟ୍, ଇଟା ସେହି କପଡ଼ାରେ ବନା ହେଇଛେ। ଆପଣ ଏଥିରେ ଆମେ ଦେଇଛୁଁ ୟେଲୋ ରେଡ୍ର ଦୁପଟ୍ଟା, ଯେନ୍ଟା କି ଟେରାକୋଟା କାମ ହେଇଛେ। ଆଉ କିଛିଟା ଦେଖମା। ଯେନ୍ଟା ରେଟ୍ ଯଦି ମୁଇଁ ମିସ୍ କରୁଛେ, ମୁଇଁ ରେଟ୍ଟା କେନ ମେନସନ୍ ନାଇଁ କରେ, ମତେ ରେଟ୍ ଟିକେ ଚେକ୍ କରିକି କହେବାର୍ ଲାଗୁଛେ। ତ ଯେନ୍ଟା ମୁଇଁ ଯଦି ରେଟ୍ ମିସ୍ କରିଦେଇଛେଁ, ମତେ ପଚରେଇ ଦେବେ, ମୁଇଁ ରେଟ୍ ଗୁଡ଼ାକ କହିଦେମି। ଇଟା ଗୁଟେ ଦେଖୁନ୍। ହ୍ୱାଇଟ୍ ବ୍ଲାକ୍‌ର ଦୁପଟ୍ଟା। ଆଉ ଇ ଯେନ୍ ହ୍ୱାଇଟ୍ ବ୍ଲାକ୍‌ର ଦୁପଟ୍ଟା ଦେଖୁଛନ୍ ଆର୍ ହ୍ୱାଇଟ୍ କଲର୍ ପ୍ୟାଣ୍ଟ ଦେଖୁଛନ୍, ତାର କଲର୍ ଡିଫରେନ୍ସଟା ନର୍ମାଲ ଏ, କାଏଁ ଯେ କି ଇ ଯେହେତୁ ପିଓର କଟନ୍ ଏ ଇଟା, ମାନେ ଇଥିରୁ ଟିକେ ଟିକେ କଲର୍ ଯାଏସି। ଆଉ ଯେହେତୁ ମିଶେଇକିରି ଅଛେ ନା, ଦୁପଟ୍ଟାର କଲର୍ ବି ଟିକେ ଟିକେ ବ୍ଲାକ୍, ମାନେ ପୁରା ହ୍ୱାଇଟ୍ ନାଇଁ ଦିଶିକି ଟିକେ ଅଫ୍ ହ୍ୱାଇଟ୍ ଦେଖାଯାଉଛେ। ବଟ୍ ମେବି ଧୁଇ ଦେଲେ ଇ ଜିନିଷଟା ପଲେଇ ଯିବା, ମୁଇଁ ସିଓର କହି ନାଇଁ ପାରେ। କିନ୍ତୁ ମୁଇଁ ଯେତ୍କି ବି ଆନଛେଁ, ଏତେ ଦିନ ତ ଯେତେ ବି ଦୁପଟ୍ଟା ଆନଛେଁ, ପୁରା ପିଓର ହ୍ୱାଇଟ୍‌ର ନାଇଁ ପାଇବାର୍ ତାଲି। ଯଦି ବ୍ଲାକ୍ ସାଙ୍ଗେ ହେଇଛେ ବେଲେ ଟିକେ କର୍ ଅଫ୍ ହ୍ୱାଇଟ୍ ଲାଗ୍ସି, ଆଉ ଯଦି ରେଡ୍ ସାଙ୍ଗେ ହେଇଛେ ବେଲେ ଟିକେ ପିଙ୍କିସ୍ ଲାଗ୍ସି, ଏତ୍କି ଖାଲି ଡିଫରେନ୍ସ। ଇଟା ଆସ୍ବା ଆପଣକେ 3800 ଟଙ୍କା। ଇଟା ଗୁଟେ ଦେଖୁନ୍, ରେଡ୍ ବ୍ଲାକ୍‌ର ଦୁପଟ୍ଟା ଦିଆହେଇଛେ, ରେଡ୍ କଲର୍ ପ୍ୟାଣ୍ଟ ଅଛେ। ଆଉ ଇଟା ଆସ୍ବା ଏନ୍ତା ଆପଣଙ୍କର ଗାଉନ୍ କପଡ଼ାଟା, କୁଟି କୁଟି ବାଲା ଅଛେ। ଗ୍ରୁପରେ ଅଲରେଡ଼ି ଛଡ଼ା ହେଲାନ, ବଟ୍ ଯେନ୍‌ମାନେ ଗ୍ରୁପରେ ଜଏନ୍ ନାଇଁ ହେଇନ୍, ମତେ ମେସେଜ୍ କରୁନ୍, ମୁଇଁ ଆପଣମାନକେ ଇଟା ଫଟୋ ଗୁଡ଼ାକ ସେୟାର କରିଦେମି। ସେଟା ଆସ୍ବା 3600 ଟଙ୍କା ପ୍ଲସ୍ ସିପିଂ। ଇତାର ପ୍ରାଇସ୍‌ଟା ଚେକ୍ କରିଦଉଛେଁ। ଇତାର ପ୍ରାଇସ୍ ବି ଆସ୍ବା 3600 ପ୍ଲସ୍ ସିପିଂ ଆସ୍ବା। ଇଟା ଗୁଟେ ଦେଖମା, ବଢ଼ିଆ କଲର୍‌ଟେ, କଲର୍ ପ୍ଲସ୍ ମାନେ କପଡ଼ା ବହୁତ ହି ବେଶୀ ଫାଇନ୍ ଲାଗୁଛେ। ଦେଖୁନ୍, ଇ ପ୍ରାଇସ୍‌ରୁ ମେବି ଆପଣକେ 50-100 କିଏ କମ୍‌ରେ ଦଉଥିବା, ବଟ୍ ମୁଇଁ ଯେନ୍ ପ୍ରାଇସ୍ ଦଉଛେଁ ନା, ମୁଇଁ ତ ପୁରା ଜାନିଛେଁ ପୁରା ମାର୍କେଟ ପ୍ରାଇସ୍ ଏ, କାଏଁଯେ କି ଏଜ୍ ଏ ସେଲର୍ ମୁଇଁ ବି ମାର୍କେଟରେ ଅପଡେଟ୍ ଅଛେଁ। ମୋର୍ କୁର୍ତ୍ତି ପ୍ରାଇସ୍ ମାନେ ଯେନ୍‌ଟା ମାନେ ଆମର୍ କଷ୍ଟମାଇଜ୍ ହେସି, ଯେନ୍‌ଟା ବୁଟିକ୍ ଷ୍ଟିଚିଂ ବାଲା ଥିସି, ସେଟା ଖାଲି ବେଶୀ ଥିସି, ନାଇଁ ହେଲେ ଯେନ୍ ଡିଜାଇନର୍ କଲେକ୍ସନ୍ ଯେନ୍‌ଟା ଥିସି, ସେଟା ଖାଲି ବେଶୀ ଥିସି। ନାଇଁ ହେଲେ ଆପଣମାନକେ ପାଖାପାଖି ମାର୍କେଟ ପ୍ରାଇସ୍ ଏନ୍ତା ହିଁ ସବୁ ଜିନିଷ୍ ମିଲିଯାଏସି। କାଇଁ ମାର୍କେଟରେ କମ୍ପିଟିସନ୍ ହଉଛେ, ୟୁଟ୍ୟୁବରେ ଦଉଛେଁ, ମୁଇଁ ବେଶୀ ରେଟ୍ ବି ନାଇଁ କରିପାରେ। ତ ବାର୍ଗେନିଂ ତ ବିଲକୁଲ ବି ନାଇଁ କରୁନ୍। ମୋର୍ ଷ୍ଟୋରରେ no bargaining, fixed price, no credit ସବୁ ଲେଖା ହେଇଛେ। ଆପଣମାନେ ଆସି ନାଇଁ ପାରବାର୍ ଯେନ୍‌ମାନେ, ସେମାନକେ ମୁଇଁ ୟୁଟ୍ୟୁବରେ କହିଦେଇଛେଁ, ବାର୍ଗେନିଂ ନାଇଁ କରୁନ୍। ଇଟା ଆସ୍ବା 3600 ଟଙ୍କା। ଇଟାକେ ଆପଣକେ ବ୍ଲାକ୍‌ର ଦୁପଟ୍ଟା ଅଛେ, ବ୍ଲାକ୍ ପ୍ୟାଣ୍ଟ ଅଛେ, ପୁରା ସେଲ୍ଫ ବ୍ଲାକ୍‌ରେ ଦୁପଟ୍ଟା ଅଛେ, ବ୍ଲାକ୍ ପ୍ୟାଣ୍ଟ ଅଛେ। ଇଟା ଆସ୍ବା 3600 ଟଙ୍କା। ଆଉ କିଛିଟା ଅଛେ ଦେଖୁନ୍। ଭିଡିଓଟା ତ ଲମ୍ବା ହେଇଯାଉଛେ। ଇଟା ଗୁଟେ ଦେଖୁନ୍, ମିଟୁ ଡିଜାଇନ, ଯେନ୍‌ଟା ପକ୍ଷୀରାଜ ଡିଜାଇନ କହୁଛନ୍। ଇଟା ଗୁଟେ ୟେଲୋ ଗ୍ରୀନରେ ଅଛେ। ଆଉ ଗୁଟେ ଦେଖମା, ମାନେ କି ଯେନ୍‌ଟା ଅଛେ, ବ୍ଲାକ୍ ଅରେଞ୍ଜରେ ଅଛେ। ଇଟା ଦେଖୁନ୍, କେତେ ଫାଇନ୍ ନା ଇ କପଡ଼ା, ଆପଣ ନଉନ୍ ତାପରେ ଜାନବେ। ମାର୍କେଟରେ ମିଲୁଛେ, ମୁଇଁ ଜାନିଛେଁ, ବଟ୍ ଇ କପଡ଼ାଟା କେତେ ଫାଇନ୍, ଆପଣ ନଉନ୍ ତାପରେ ଜାନବେ। ଇଟା ଅରେଞ୍ଜରେ ବ୍ଲାକ୍‌ର ଇଟା ଦୁପଟ୍ଟା ଅଛେ, ଅରେଞ୍ଜ କଲର୍ ପ୍ୟାଣ୍ଟ ବି ଅଛେ। ଇଟା ୟେଲୋ ଗ୍ରୀନର ଦୁପଟ୍ଟା ଅଛେ, ୟେଲୋ କଲର୍ ପ୍ୟାଣ୍ଟ ବି ଅଛେ। ଇଟା ଆପଣମାନକେ ପଡ଼ବା 3850। ଇଟା ଗୁଟେ ଯେନ୍‌ଟା ସେଲ୍ ହେଇଗଲାନ, ମୁଇଁ ଗ୍ରୁପରେ ଦେଇଥିଲି, ସେଲ୍ ହେଇଯାଇଛେ। ଗୁଟେ ତାର୍ ଦୁପଟ୍ଟା ଗୁଟେ ହିଁ ଥିଲା। ଇଟା ଗୁଟେ ଦେଖୁନ୍, କଲର୍‌ଟା ବହୁତ ସାଇନିଂ ଅଛେ। ଆଉ କିଛିଟା କପଡ଼ା ମୁଇଁ ମୋର୍ କଷ୍ଟମର ମାନଙ୍କର ଯେନ୍‌ଟା ରିଭ୍ୟୁରୁ ମୁଇଁ ଜାନିଛେଁ ନା, କପଡ଼ା ଧୁଇ ଦେଲା ପରେ ଯେନ୍ ତାର୍ ସାଇନ୍ ବଢ଼ି ଯାଏସି, ଇଟା ସେ କପଡ଼ା ଭିତରୁ ଗୁଟେ। ଧୁଇ ଦେଲେ ତାର୍ ସାଇନିଂଟା ଆହୁରି ବଢ଼ି ଯାଏସି। କାଁ ହେଲା ଯେ ତ ମୁଇଁ ବି ନାଇଁ ଜାନି, ବଟ୍ ହେସି। ଇଟା ଦେଖୁନ୍, ଦୁଇଟା ଦୁପଟ୍ଟା, ସେଟା ମୁଇଁ ଯେନ୍ ଦେଇଥିଲି ଗ୍ରୁପରେ, ପ୍ଲେନ୍ ଦୁପଟ୍ଟା ଦେଇଥିଲି ଆପଣଙ୍କୁ, ସେତାର ପ୍ରାଇସ୍ 3600 ଟଙ୍କା ଥିଲା। ବଟ୍ ଇଟା ଯେହେତୁ ଟେରାକୋଟା ଦୁପଟ୍ଟା ଅଛେ, ପୁରା ଫୁଲ୍ ବଡି ବାନ୍ଧ ବାଲା, ଇତାର ପ୍ରାଇସ୍ ଆଉ 150 ଏକ୍ସଟ୍ରା ଆସ୍ବା। 100 ଏକ୍ସଟ୍ରା ଆସ୍ବା, 150 ବି ନାଇଁ, 100 ଏକ୍ସଟ୍ରା ଆସ୍ବା। 3700 ଟଙ୍କା ଆସ୍ବା। ଇ ଦୁଇ ଦୁପଟ୍ଟା ସାଙ୍ଗେ ଯେ ନେବାର୍ ଲାଗି ଚାହିଁବେ, ଆରାମସେ ନେଇପାରବେ। ଗାଉନ୍ କପଡ଼ା ସେମ୍ ରହେବା, ପ୍ୟାଣ୍ଟ ସେହି ବ୍ଲାକ୍ କଲର୍ ହିଁ ରହେବା। ଆଉ ବେଶୀ ଦୁଇ ତିନିଟା ଅଛେ, ମୁଇଁ ଦେଖେଇ ଦଉଛେ। ଇଟା ଗୁଟେ ଦେଖୁନ୍, ତାର ଦୁପଟ୍ଟା ରେଡ୍ ବ୍ଲାକ୍‌ରେ ଅଛେ। ଇତାର ଆଉ ଗୁଟେ କଲର୍ ଦେଖମା। ହଁ, ଇଟା ବି ପ୍ଲେନ୍ ଦୁପଟ୍ଟା ଅଛେ, ଏସ୍ ଡିଜାଇନର ଦୁପଟ୍ଟା ଅଛେ ଇଟା। ଇଟା ଆମର ଗୁଟେ ଗୁଟେ ସେଟ୍‌କେ ଆସ୍ବା 3800 ପ୍ଲସ୍ ସିପିଂ। ଯେନ୍‌ଟା ବି ନେବାର୍ ଲାଗି ଚାହୁଁଛନ୍, ମତେ ସ୍କ୍ରିନସଟ୍ ନେଇକି ମେସେଜ୍ କରିଦେବେ। ଆଉ ଯେନ୍‌ମାନେ ଗ୍ରୁପରେ ଏଡ୍ ନାଇଁ ହେଇନ୍, ଗ୍ରୁପରେ ଏଡ୍ ହେଇଯାଉନ୍। ଇଟା ଗୁଟେ ନୂଆ କଲେକ୍ସନ୍‌ଟେ ଦେଖୁନ୍। କିଛିଟା କଲେକ୍ସନ୍ ମାନେ ସବୁବେଲେ ମିଲୁଥିସି, ଯେନ୍ତା ଆପଣ ଦେଖିଲେ ଟିକିରି ସପ୍ଟା ଗୁଟେ ହେଲା, ଆଉ ଟେରାକୋଟା ବାଲା ଗୁଟେ ହେଲା, ସବୁବେଲେ ଏଇ ଡିଜାଇନ ମାନେ ମିଲୁଥିସି। ତ ସେଇଟା ମାନେ ଫେର୍ ଫେର୍ ଭିଡିଓରେ ଦେଖାବାକେ ହିଁ ଲାଗ୍ସି, କାଏଁଯେ କି ଆମର୍ ପାଖେ କିଛି ଜଣ୍ ପଚରିଥିସନ୍, ଷ୍ଟକ୍ ଆଉଟ୍ ହେଇଯାଇଛେ କହିଥିସୁଁ, ସେ ଷ୍ଟକ୍ ଆଏସି ମାନେ ଦେଖେଇ ଦେବାକେ ପଡ଼୍ସି, ଲୋକ୍ ଯେନ୍ତା ଜାନି ପାରବେ। ପର୍ସନାଲି ତ କାହାକେ ଏନ୍ତା ମେସେଜ୍ ନାଇଁ କରି ହୁଏ ଆଭେଲେବୁଲ୍ ହେଲାନ ବୋଲିକରି, ତ ଭିଡିଓ ଥ୍ରୁରୁ ଜାନି ଯାଏସନ୍। ଏଟା ଦେଖୁନ୍, ଇତାର୍ ଫଟୋଟା ନା ମତେ ଫୁଲ୍ଟା ମାଗବେ, ମୁଇଁ ଇଟା ଫୁଲ୍ଟା ଖୁଲିକିରି ଆପଣକେ ଇ ଡ୍ରେସ୍ର ଦେଇଦେମି। ଇଟା ଆସ୍ବା 3500 ପ୍ଲସ୍ ସିପିଂ। ଆଉ ଗୁଟେ ଦେଖମା ଆଜିର୍ କଲେକ୍ସନ୍ର ଲାଷ୍ଟଟା, ଯେନ୍ଟା ଅଛେ ଗୁଟେ ସୁମତି କଲର୍ରେ ଅଛେ, ବହୁତ ସୁନ୍ଦର କଲର୍ଟେ, କାମ୍ ବି ବହୁତ ହି ବଢ଼ିଆ। କାମ୍ରୁ ବେଶୀ ଫାଇନ୍ ତ ତାର୍ କପଡ଼ା ଅଛେ। ସୂତାର ବାବଦେ ହେତ୍କି ନଲେଜ୍ ନାଇଁନ, ବଟ୍ ବହୁତ ହି ସ୍ମୁଥ୍ କପଡ଼ା ଅଛେ। ଏଟା ଦେଖୁନ୍, ବ୍ଲାକ୍ ଆଉ ଇ ତାର୍ ଆପଣଙ୍କର ବଡି କଲର୍ ସାଙ୍ଗେ ସେମ୍ କଲର୍ର ବର୍ଡର ଅଛେ, ଦୁପଟ୍ଟା, ବ୍ଲାକ୍ ପ୍ୟାଣ୍ଟ ଆସ୍ବା। ଇତାର୍ ଦାମ୍ ଆସ୍ବା ମାତ୍ର 3800 ଟଙ୍କା। ଏତ୍କି କଲେକ୍ସନ୍ ଭିତରୁ ଆପଣମାନକେ ଯେନ୍ଟା ବି ଭଲ୍ ଲାଗୁଛେ, ମୁଇଁ କିଛିଟା ଡିଫରେଣ୍ଟ ବି ଯେନ୍ଟା ମୁଇଁ ଗ୍ରୁପ୍ରେ ଦେଇଦେଲିନ, ଯେନ୍ମାନେ ଦେଖୁଛନ୍ ବି ଗ୍ରୁପ୍ରେ ଦେଇଦେଲିନ, ସେଲ୍ ହେଇଯାଇଛେ, ସେମାନେ ବି ମାନେ ଅଲଗା ଦୁପଟ୍ଟା ସାଙ୍ଗେ ନେଇପାରବେ। ତ ଯେନ୍ମାନକେ ଭଲ୍ ଲାଗୁଛେ ମତେ ମେସେଜ୍ କରୁନ୍ ସ୍କ୍ରିନସଟ୍ ନେଇକିରି। ଆଜିର୍ ଭିଡିଓରେ ଏତ୍କି ରହେଲା।